ଦଣହେଇ ନାଁ ଶୁନଲେ ଏକା ଭାବୁଥିବ କେନ୍ତା ଡେଞ୍ଜର ଜିନିଷ୍ ଏ। ବଡି ଭିତରୁ ସବୁ ରକତ୍ ଲେମନ ଜୁସ୍ ବାଗିର୍ ପିଇଦେସି। ଠିକ୍ ଶୁନବ, ମଶା। ଇ ଡକାର ମାରିଦେଲା। ଦେଖିଲେ ଯେ କିନି ସ୍କୁଲରେ କିନି ବ୍ଲଡ ପଡିଥିଲା। ଏ, ଡୁଲି କି ବୁଝି ରେ। ଗାଇସ୍, ଇହାଦେ ଆମେ ଅଛୁ ମଶାନ ଘାଟ ଆଡ଼େ ଦେଖବାର୍ ଲାଗି କି କାଣା ବାହାରିବାସି କି ନି ବାହାରେ। ଆଜି ହଉଛେ ସରାଲି ମାସ୍, ତମେ ଜାନିଥିବ, କଣ୍ଢେଇ ମାନେ ବାହାରିସନ୍। ଇତାର୍ ପରେ ମୁଇଁ ତମକୁ ଅଲଗା ଜାଗା ମାନକେ ବି ନେଇକରି ଯିମି। ଆର୍ ଦେଖମା କାଣା ହଉଛେ ଯେ। କ୍ୟାମେରା ଟିକେ ଦେଖ। ତ ଗାଇସ୍, ଇହାଦେ ଆମେ କିନି ଆମର୍ ଇନର୍ ସେ ମଶାନ ଘାଟ ଆଡ଼େ ଯିମା, ଯେନ କି ମୁର୍ଦାର ପୁରା ହେସି। ଆଜି ଉଆଁସ ଫେର୍ ବି ଆମେ ଯାଇଛୁଁ ତୁମର ମଙ୍ଗଳ ଲାଗି ବୋଲିକରି। ତୁମକୁ ଦେଖାବାର୍ ଲାଗି କେନ୍ତା ହେବା, କାଣା ବାହାରସି ନି ବାହାରେ। ବ୍ରଦର ସତ୍ କହୁଛେ, ବାହାରଲା ବେଲେ ଟିକେ ଦୁଆରେ ୟାଦ ରଖିଥିବ। मेरी भी फट रही है भाइयों, लेकिन क्या करें, हम आदत से मजबूर, हम तुम्हारे लिए ये सब कर रहे हैं। କାଣା ବାହାରଲା ବେଲେ ଏନ ପଲାମା ନା ବୋଲ ତ ଡର ମାରେ। ଅତକି ଆର୍ କିଛି ଲାଭ ନି ନ। ଇଟା ଦେଖି ପାରଛ ଆମର ସେ ମଶାନ କୁଦାର ତାର ବାଡ଼ା ହେ। ଦିନ ବେଲି ଇଟା ହେତେ କିଛି ନି ଲାଗଲେ ବି ଗାଇସ୍, ରାତ ବେଲି ତାର ଟିକେ ଅଲଗା ଥିସି ଭିଉଟା। ଇଟା ହଉଛେ ଆମର ସେ ଗେଟଟା। ଇଟା ହଉଛେ ଆମର ଗେଟ୍, ଆର୍ ସେ ବାଟା ଦେଖି ପାରୁଥିବ, ଏଟା ହଉଛେ ମଶାନ କୁଦା। ଭିତରକେ ନି ଯାଉନ ବୋଲ ତ, ଆମର ବି ଡର ଲାଗୁଛେ। ବାହାରୁ ଏକା ଯାହା ଦେଖି ଦେଇଥ, ଖାଲି ଇନୁ ଅନୁମାନଟେ କରବାର୍ ଲାଗି ଏଇଛୁଁ କି କାଣା ଏନ୍ତା ଜିନିଷ୍ ମାନେ ଦିଶୁଛେ, ଏନ୍ତା କାଣା ଗୁଟେ ହଉଛେ କି ନି ହେବାର୍ ବୋଲିକରି। ତ ଇଟା ଦେଖି ପାରୁଥିବ, ଇଟା ହଉଛେ ଆମର ସେ ମଶାନ କୁଦା, ଭିତରେ ହେଟା ପୁରା ଆସି। ତମକୁ ଦିଶୁଛେ କି ନି ଦିଶୁବାର ମୁଇଁ କହି ନି ପାରେ ବୋଲ ତ। ବାକି ଏନ ଖୁମା ଦେଖି ପାରୁଥିବ ଯଦି ଦିଶୁଛେ ବେଲେ। ମତେ ନି ଲାଗା ତମକୁ ଦିଶୁଥିବା ଲାଗି। ଇଟା ହଉଛେ ଆମର ସେ ଜାଗାଟା। ତ ମୁଇଁ ଫେର୍ ବି ଦେଖି ଦେଖ୍ସି ଗାଇସ୍। ଗାଇସ୍, ଇଟା ହଉଛେ ସେ ଜାଗାଟା, ଇଟା ଦେଖି ପାରୁଥିବ। ଇଟା ହଉଛେ ଗେଟ୍। ଇଟା ହଉଛେ ଗେଟ୍। ଆରୁ ସେ ଭିତରେ ଅଛେ, ନି ଦିଶବାର୍, ସାୟଦ୍ ନି ଦିଶବାର୍ ଗାଇସ୍। ଗାଇସ୍, ଭିତରେ ଅଛେ ତ ନି ଦିଶବାର୍ ସାୟଦ୍। ଆରୁ ମତେ ତ ଏନ୍ତା କିଛି ଇନୁ ଟିକେ ହେତ୍କି ଜନା ନି ପଡବାର୍। ଭିତରକେ ଗଲେ, ହଁ? ହଁ। ତୁଇ ମତେ ଡରେଇ ଦେଇଥିଲୁ ନ। ତ ଗାଇସ୍, ମତେ ତ ଏନ୍ତା କିଛି ଜନା ନି ପଡଲା, ଭିତରେ ଯେତେ ଜନା ପଡଲା ହେଲା କି ବାକି ଭିତରେ ଇହାଦେ ଯିବ, ଘରର୍ ଲୋକ୍ ଦେଖିଲେ ପରେ ଆମକୁ ଚପଲରେ ପିଟବେ। ତ ଇନ ତ ହେନ୍ତା କିଛି ନି ଜନା ପଡଲା। ଅଲଗା ଜାଗାକେ ଯାଉଁ ଯେ ଦେଖମା କେନ୍ତା କେନ୍ତା ଅଛେ କାଣା ଯେ। ଆଉ ତମକୁ ହେନର୍ ସିଚୁଏସନ୍ କାଣା ଯେ ତମକୁ ହେନର୍ଟା କହେମି। ଚାଲ ଯିମା। ଏ, ଡୁଲି କି ବୁଝି ରେ। ର ରେ, ସୁଟିଂ କରବାର ଚକ୍କରରେ ଢୁକେଇ ଦେଇଥିଲି ନ। ବ୍ରୋ, ଇହାଦେ ଇଟା ବି ଜିତିତା ନ। ଗାଇସ୍, ଆଜିକା ସେଥିର୍ ପରେ ଆମେ ଦେଖି ପାରୁଥିବ, ଆମେ ନେକ୍ସଟ ଆମର ଯେନ୍ ଲୋକେସନ୍ ଥିଲା, ସେନ୍କେ ପଲେଇ ଆଇଛୁଁ। ଇଟା ଆମର ପୁରୁଣା ସ୍କୁଲ ହେ। ଇ ଜାଗାରେ ହେଲା କି ଇହାଦେ ପଢା ନି ହେବାର୍ ନ ବୋଲ ତ ସ୍କୁଲଟା ବନ୍ଦ ହେଇଯାଇଛେ। ଇନର୍ କିଛି ଗୁଟେ ହେନ୍ତା ଘଟଣା ମାନେ ଘଟିଛେ ବୋଲିକରି। ବରଗଛ ଦେଖି ପାରୁଥିବ, ଇ ବରଗଛଟା ବହୁତ ପହଲାନୁ ଅଛେ। ସ୍କୁଲର ଏକ ଛୁଟିଆ ଷ୍ଟୋରିଟେ ବି ଅଛେ ଗାଇସ୍, ଜାନଛ କି ନି? ସ୍କୁଲରେ ଆକ୍ଚୁଆଲିରେ ମ୍ୟାଟରଟା ଏନ୍ତା ହେ ଯେ ସ୍କୁଲଟା କିନି ପଢା ଠିକ୍ ଥିଲା ନ। ବାକି ଦିନେ ଯେତେବେଲେ ସ୍କୁଲକେ ଆସଲେ ଷ୍ଟୁଡେଣ୍ଟ ମାନେ, ଟିଚର ମାନେ ଆଇଲେ, ତ ଦେଖଲେ ଯେ କିନି ସ୍କୁଲରେ କିନି ବ୍ଲଡ ପଡିଥିଲା। କାର୍ ବ୍ଲଡ ନି ଜାନି, ତ ଭାବଲେ ନର୍ମାଲ ହେଇଥିବା। ତ ହେ ଦିନଟା ହେତା ପଲେଇ ଗଲା ଗାଇସ୍। 2-3 ଦିନ ପରେ ଫେର୍ ସେ ସେମ୍ ଜାଗାରେ ଫେର୍ ଦେଖବାର୍ ମିଲଲା ଯେ କିନି ପାଦ୍ ଚିହ୍ନା ମାନେ ବି ଅଛେ। ତ ତ ଇହାଦେ ଟିକେ ସସ୍ପେନ୍ସ କ୍ରିଏଟ୍ ହେଇଗଲା, ଡରି ବସଲେ। ତ ହେତିନ୍କେ ବି ଭାବିନି କି କେନ୍ ଛୁଆ ଗୁଟେ ମସ୍ତି କରୁଥିବା ବୋଇଲେ ଇଗ୍ନୋର ମାରିଦେଲେ। ଫେର୍ ଯେତେବେଲେ କିନି ଇନ ଆଖେ ପାଖେ ଏନ୍ତା ଲୋକ୍ ବାକ୍ ମାନେ କହି ବସଲେ କି ସ୍କୁଲରୁ ସାଉଣ୍ଡ ଆଏସି, ରାତିକା କବାଟ ପିଟସନ୍, ନାଇଁ ହେଲେ ତାର ଗୋଗାବାର ସାଉଣ୍ଡ ଆବାଜ ମାନେ ଆଏସି। ତ ମ୍ୟାଟରଟା ଟିକେ ସିରିୟସ୍ ହେଇ ବସଲା ଗାଇସ୍। ଛୁଆମାନେ ବେମାର ହେଇ ବସଲେ ଟିକେ ଟିକେ। ତ ଏନ୍ତା କରି କରି ଧୀରେ ଧୀରେ କରି କିନି ସ୍କୁଲଟା ପୁରା ବନ୍ଦ ହେଇଗଲା। ଦେଖି ପାରୁଥିବ ସ୍କୁଲଟା କେତେ ଇଟା ଖତରନାକ ଦିଶୁଛି। ଦେଖ। ବରଗଛ ବି ଦେଖି ପାରୁଥିବ। ଆର୍ ଗୁଟେ ଖାସ୍ ଜିନିଷଟେ କାଣା ଜାନିଛ ଗାଇସ୍? ସ୍କୁଲର ପଛବାଟେ ଏଖା ମଶାନ ଘାଟଟେ ଅଛି। ଠିକ୍ ଶୁନବ, ମଶାନ ଘାଟ। ଇ ଡକାର ମାରିଦେଲା। ଇଗ୍ନୋର କରି କରି ଛାଡ଼ ବଲ ତ ଭାଇ, ଠିକ୍ ନିଶ୍ଚିତ। ସ୍କୁଲର ପଛବାଟେ ଏଖା ମଶାନ ଘାଟଟେ ଅଛି। ତମକୁ ହେନର ଭ୍ୟୁ ଇହାଦେ ଟିକେ ଦେଖାମି, କେନ୍ତା ଅଛି। ତ ଚାଲ ଯିମା ସେ ଜାଗାକେ। ଚାଲ ବ୍ରୋ। ଆଚ୍ଛା, ଇନି ଭୂତ କିଛି ନେଲା। ବ୍ରୋ, ଅଛୁ ତ? ହଁ। ତ ଗାଇସ୍, ଦେଖି ପାରୁଥିବ, ଆଇଲା ବେଲେ ଥଣ୍ଡା ଟିକେ ଆଣି ପଡେଇଥିନୁ। ସମାନ ହେଇଛେ ରେ। ଏ ବେଲା ସମାନ ନି। ଗାଇସ୍, ଆ ଦେଖ, ଲେପି ଯାଉଛେ ଯେ। ଆରେ, କଣା ହେଲା ଗାଇସ୍। ହେଲା, ହେଲା। ହଁ। ତ ଗାଇସ୍, କଣା ଦେଖିବା ମାନେ। ଘେର କା କଣା ଦେଖୁ। କଣା ହେଲା। ତ ଟେଷ୍ଟ ଭଲ୍ ଅଛେ। ତ ଇହାଦେ ଯିମା ଯେ ମଶାନ ଘାଟ ଆଡ଼େ। ଆରୁ ଦେଖମା ସେନର୍ ଭ୍ୟୁଟା କେନ୍ତା ଅଛି। ବ୍ରୋ, ତୁଇ ମତ ସାଙ୍ଗେ। ଗାଇସ୍, ଯେନ୍ତା ମୁଇଁ ତମକୁ କହିଥିନି ସ୍କୁଲର ପଛବାଟେ ମଶାନ ଘାଟଟେ ଅଛେ ବୋଲିକରି। ତ ଦେଖି ପାରୁଥିବ, ଇଟା ହଉଛେ ଗାଇସ୍ ସେ ମଶାନ ଘାଟ। ପାଖକେ ଟିକେ ଆସ। ତ ଗାଇସ୍, ଇଟା ହଉଛେ ସେ ମଶାନ ଘାଟ, ୟା ଫିର୍ କହେମି ସେକେଣ୍ଡ ମଶାନ ଘାଟ। ସେ ପହଲା ମଶାନ ଘାଟ ତ ଦେଖିଥିବ, ହାଲାକି ନି ଦେଖି ପାରଲ ତ ଇ ମଶାନ ଘାଟ ଦେଖି ତ ଇଟା ଭଲସେ ଟିକେ। ଗାଇସ୍, ଇଟା ଆଉ ଗୁଟେ ଇଣ୍ଟରେଷ୍ଟିଂ କଥାଟେ କାଣା ଜାନିଛ କେଁ? ଇଟା ମଶାନ ଘାଟ ଥିବାର ପହଲାନୁ ଇଟା ଗୁଟେ ପାର୍କ ଥିଲା। ଠିକ୍ ଶୁନଲ, ସ୍କୁଲର ପଛବାଟେ ପାର୍କ। ଭାଇ, ଭାବି ଦେଖ, ଏନ୍ତା କାଣା ହେଇଥିବା ଯେ କିନି ପାର୍କକେ ଭାଙ୍ଗି କରି ଇଟା ମଶାନ ଘାଟ ବନା ହେଇଛେ। ପାର୍କ ବି ବେଶୀ ଦିନ ନି ଟିକି ଗାଇସ୍। ପାର୍କରେ ଆସନ୍, ଲୋକ୍ ଆସନ୍, ଲୋକ୍ ମାନଙ୍କର ସାଙ୍ଗେ ବି ଦୁର୍ଘଟଣା ଘଟିଯାଏ। କେତେବେଲେ କିଏ ଦୁଲି ଦୁଲୁଥିବା, ଦୁଲି ଛିଡ଼ି ଯିବା, କିଏ ସଲ୍ଲୁଥିବା, ସଲ୍ଲି କରି ସେ ହିଚି ପଡ଼ବା। ପାର୍କରେ ବି ବହୁତ ଖତରନାକ ଜିନିଷ ମାନେ ହୁଏ। ତ ସେଥିର୍ଲାଗି ସେ ପାର୍କ ବି ବନ୍ଦ ହେଇଗଲା, ଇନର୍ ସ୍କୁଲ ବି ବନ୍ଦ ହେଇଗଲା। ଆର୍ ଦେଖି ପାରୁଥିବ ଯେନ୍ତା କି ବାଟେ ଇହାଦେ ମଶାନ ଘାଟ ବନା ହେଇଛେ, ଯେନ ଖାଲି ମୁର୍ଦାର ମାନକେ ପୁଡ଼ା ହେସି। ତ ବହୁତ ଡେଞ୍ଜରସ୍ ଜାଗା ଏ ଗାଇସ୍। ଆଉ ମେନଲି ଯେନ୍ ତମେ ତ ଜାନଛ ଆମେ କାଏଁଥିର୍ ଲାଗି ଯାଇଥିନା। ଆଜି ହଉଛେ ସରାଲି ଉଆଁସ। ତ ଭାବୁଛୁଁ କାଣା ଦିଶବା ବୋଲିକରି। ଆର୍ ତମେ ଯେନ୍ତା ଦେଖି ପାରୁଥିବ, କିଛୁ ଜଣା ନାଇଁ ପଡ଼ବାର୍। ମତେ ନି ଲାଗ୍ବା ଯେନ୍ କାଣା ମିଲବା ଏର୍। ତ ଇନୁ ଆମେ ଯିମା ଆମ ନେକ୍ସଟ ଜାଗାକେ, ଆର୍ ସେନ ଦେଖମା କି ସେନ ଆମକୁ କାଣା ମିଲୁଛେ କି କେନ୍ତା। ଆଉ ମତେ ନି ଲାଗ୍ବାର୍ ଗାଇସ୍ ଇନ କାଣା ମିଲବା ଏର୍। ତ ହେନକେ ଯିମା ଆର୍ ଦେଖମା। ତ ଗାଇସ୍, ଆମେ ଫାଇନାଲି ସେ ଜାଗାକେ ଆଇଛୁଁ, ଯେନ୍ ଜାଗାକେ ଆମେ ପହଲା ବି ଯାଇଥିନୁ ହେ, ତମେ ସେ ଭିଡିଓରେ ଦେଖିଥିବ। ମୁଇଁ ତମକୁ ପହଲା ବି କହିଥିନି ଯେ ଆଜିକା ହଉଛେ ସରେଲି ଉଆଁସ ବୋଲିକରି। ଆଜିକା ଯେତେ ବି ଟହେ ମାନେ ଅଛନ୍, ସେମାନଙ୍କର ଦିନେ ସେମାନେ ବାହାରିସନ୍। ଆର୍ ଇଥିର୍ ଲାଗି ଛୁଆମାନକେ କିନି ତାକର୍ ପେଟେ ନାଭି ଜାଗାରେ କିନି ଆଁକସନ୍ ବି, ବଲଲା ଖାଡ଼ିରେ। ତମେ ଦେଖିଥିବ, ତମକୁ ବି ଛୁଆ ବେଲେ ଆଖିଥିବେ, ନାଇଁ ତ ଯଦି କେନ୍ ତମର ଘରେ କେନ୍ ଛୁଆମାନେ ଅଛନ୍, ସେମାନଙ୍କୁ ବି ଆଖିଥିବେ। ଦଣହେଇ ନାଁ ଶୁନଲେ ଏକା ଭାବୁଥିବ, କେନ୍ତା ଡେଞ୍ଜର ଜିନିଷ୍ ଏ। ବଡି ଭିତରୁ ସବୁ ରକତ୍ ଲେମନ ଜୁସ୍ ବାଗିର୍ ପିଇଦେସି। ତ ଯେନ୍ତା ମୁଇଁ ତମକୁ କହେନି, ସେ ଜାଗାକେ ଇଟା ଫାଇନାଲି ଆସୁଛୁଁ। ଇ ଜାଗା ଆକ୍ଚୁଆଲି ପହଲା ଯେନ୍ ନେଇଥିନୁ ଦେଖିଥିବ ଯେ କିନି ଜାଗାଟା ଠିକ୍ ଠାକ୍ ଥିଲା ଭାଇ। ଇହାଦେ ଇ ଜାଗାଟା ପୁରା ଭାଙ୍ଗି ଯାଇଛେ, ପୁରା ଖଣ୍ଡର ବାଗିର୍ ଦେଖ, ପୁରା ଭାଙ୍ଗି ଯାଇଛେ। ଏ ଜାଗାଟା ପୁରା ଭାଙ୍ଗି ଯାଇଛେ। ଟିକେ ଦେଖି ଦେଖ। କ୍ୟାମେରା ଟିକେ ଦେଖ। ଗାଇସ୍, ଜାଗାଟା ଭାଙ୍ଗିଛେ। ଆର୍ ଇନକେ ଆବାର୍ ମେନ୍ ରିଜନଟା ଇଟା ହଉଛେ ଯେ ଅକ୍ସର ଏନ୍ତା ଟାଇମ୍‌କେ, ଏନ୍ତା ସରେଲି ଉଆଁସ ଟାଇମ୍‌କେ, ଟଣେଇ ମଙ୍ଗନେ ଯେନ୍ ବାହାରିସନ୍, ଏନ୍ତା ଟାଇମ୍‌ରେ ଅଧା ଲୋକ୍ ଥିସନ୍, ଯେନ୍ ମାନେ କି ଗୁଣିଗା ରେଡି କରସନ୍, ଏନ୍ତା ପ୍ରେତ୍, ଭୂତ୍, ମଶାନ୍, ଏନ୍ତାଟା ମାନକେ କିନି ନିଜର୍ କାବୁରେ ରଖବାର୍ ଲାଗି କିନି ବହୁତଟେ ଜିନିଷ୍ କରସନ୍। ତ ଆଜି ହେଟା ଏକା ଆମେ ଜାନବାର୍ ଲାଗି ଚାହେଁଛୁ ଯେ ଇ ଜାଗାରେ ବି ସେ ଜିନିଷଟା ହଉଛେ କି କେନ୍ତା, କାଏଁ ଇ ଜାଗାଟା ବହୁତ ଖାଲି ଏ, ଖଣ୍ଡର ଜାଗା ଏ। ତ ଚାଲ ଦେଖମା ଇନୁ କେନ୍ତା କେନ୍ତା ହଉଛେ ଯେ। ଆସ ଆମର୍ ସାଙ୍ଗେ ସାଙ୍ଗେ। ଗାଇସ୍, ହଁ, ତମେ ଦେଖିପାରୁଥିବ। ଗାଇସ୍, କିଏ ଗୁଟେ ଇଟା ତନ୍ତ୍ର ମନ୍ତ୍ର କରିଛେ। ବେଲେ ଗାଇସ୍, ଆମର୍ ଥିଙ୍କିଂଟା ଠିକ୍ ହେଲା। ଏନ୍ତା ଜାଗା ମାନକେ କରାହେସି ବୋଲି ମୁଇଁ ଆଘରୁ ଭାବିଥିନି ଏକା। ଆର୍ ଦେଖିପାରୁଥିବ, କିଏ ଗୁଟେ କରିଛେ ବି। ଗାଇସ୍, ଦେଖିପାରୁଥିବ, ଇଟା କିଏ ଗୁଟେ ଇଟା କରିଛେ, ଯାଦୁ ଟଣା କରିଛେ ଗାଇସ୍। କିଏ ଗୁଟେ ଇଟା ପେତେନକେ କାବୁରେ କରବାର୍ ଲାଗି କିନି ଚେଷ୍ଟା କରିଛେ ଗାଇସ୍। ଇଟା ଲେମ୍ବୁ, ମିର୍ଚା, ଯନ୍ତ୍ର ବି କାଟା ହେଇଛେ ଗାଇସ୍। ଦେଖିପାରୁଥିବ ଇଟା। ମୁଇଁ ତମକୁ ଗୁଟେ ଜିନିଷଟା ଗାଇସ୍ କହି ଦଉଛେଁ, ମେନଲି ଏନ୍ତା ଜିନିଷ ମାନେ ଏନ୍ତା ଟାଇମ୍‌କେ କରାହେସି, କାଁ ଯେ କି ଏନ୍ତା ଟାଇମ୍‌କେ ପେତେନ୍ ମାନଙ୍କର ଶକ୍ତି ମାନେ ଯେନ୍ ଟଣେଇ ଥିସନ୍, ପେତେନ୍ ଥିସନ୍, ସେମାନଙ୍କର ଶକ୍ତି ମାନେ ବଢ଼ବା ହେଇଯାଇଥିସି, ବେଲେ ସେମାନଙ୍କର ଶକ୍ତିରେ ଟିକେ ପ୍ରଗତି ହେସି। ତ ଏନ୍ତା ଟାଇମ୍‌କେ କିନି ଯେନ୍ ଆମ ଗୁଣିଆ ମାନେ ଥିସନ୍, ସେମାନେ କରସନ୍, କାଏଁ ସେମାନେ କଲା ବେଲକି ପେତେନ୍ ସାମନାକେ ଆସନ୍ ସେମାନଙ୍କୁ, ଆର୍ ଇମାନେ କାବୁରେ କରିପାରସନ୍। ଗୁଣିଆ ମାନଙ୍କର ତାକତ ବି ଏନ୍ତା ଟାଇମ୍‌କେ କିନି ବହୁତ ବଢ଼ି ଯାସି। ଲେକିନ୍ ସନ୍ଦେହର କଥା ଇଟା ଯେ ଇନକା କିଏ ଇଟା କରିଛେ? ଗାଇସ୍, ବହୁତ ଖତରନାକ ଜାଗାଟା ବି ଦେଖିପାରୁଥିବ, ବହୁତ ଡେଞ୍ଜର ଜାଗାଟା, ପୁରା ଖଣ୍ଡର ଜାଗାଟେ ଇଟା। ଦେଖିପାରୁଥିବ ଇଟା ତମେ। ଯେନ୍ତା ମୋର୍ ପଛବାଟେ ତମେ ଦେଖିପାରୁଥିବ, ସୁଖା ଗଛଟେ ଅଛେ ଇଟା। ଆର୍ ଗୁଟେ ଜିନିଷ ଇନର୍ ସବକନୁ ଖତରନାକ କାଣା ଜାନିଛ କେଁ? ପଛବାଟେ ଇନ ସ୍କୁଲଟେ ଅଛେ, ଆର୍ ସେ ସ୍କୁଲଟା ପୁରା ଖାଲି ହେଇକରି ପଡ଼ିଛେ। ସେ ସ୍କୁଲ ନ କିହେ ବି ନିନ, ସ୍କୁଲଟା ପୁରା ବନ୍ଦ ହେଇଯାଇଛେ। ଆର୍ ଶୁନବାକେ ମିଲିଛେ ଯେ ରାତିକା କବାଟ ହେସି। ଏଛନ୍ କେନ୍ ରିଜନରେ ହେସି ହେଟା ତ ନାଇଁ। ତ ଗାଇସ୍, କେନ୍ତା ଯେ କିଏ ଜାନେ, ବାକି ଇହାଦେ କିନି ମୋବାଇଲଟା କିନି ସୁଇଚ୍ ଅଫ୍ ହେଇଯାଇଥିଲା ନ। କେନ୍ ଶକ୍ତିର ପ୍ରଭାବ କାଣା ମୁଇଁ ନି ଜାନି ବୋଲ ତ, ଇଟା ମୋବାଇଲ ଫେର୍ ଅନ୍ କରା ହେଇଛେ। ଯେ ଏନ୍ତା ଡେଞ୍ଜର ଜାଗାରେ ଗାଇସ୍ ବହୁତ ଖତରନାକ ଜିନିଷ ମାନେ ହେସି। ଦେଖି ପାରୁଥିବ ଇଟା, ଇଟା ଦେଖିକରି ଏକା ମତେ ଇନି ଡର ଡର ଲାଗଲା ନ। ଗାଇସ୍, ମତେ ଏନ୍ତା ଲାଗଲା ନ ଯେନ୍ତା କି କିଏ ଗୁଟେ ଇନ ଥିଲା ଭାଇ। ପହଲା ବି ଇନକେ ଆଇଥିନୁ ଗାଇସ୍, ଆର୍ ହେତିରେ ବି କାଣା ଗୁଟେ ବାହାରିଥିଲା। ତମେ ସେ ଭିଡିଓ ନି ଦେଖବାର ବେଲେ ବି ଦେଖିଦେବ। ପାୟଲର ଛମ୍ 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 ଶୁଭୁଥିଲା। ମତେ ତ ଗାଇସ୍ ବହୁତ ଡର ଲାଗୁଛେ। କେନ୍ତା କାଣା ଭାଇ? ଗାଇସ୍, କାଣା ଗୁଟେ ସାଉଣ୍ଡ ହେଲା। କାଣା ହେଇଥିବା? ଏ ବାଟେ ବି କାଟା ହେଇଛେ, ଯେ କାଟିଛେ ସେ ବି କେନକେ ଗଲା ଯେ କିଏ ଜାନେ। ମୋର୍ ମୁଡ୍ ଗାଇସ୍, ମୋର୍ ମୁଡ୍ ବି କେନ୍ଦ୍ରା ହେଲାନ। ଗାଇସ୍, ଗାଇସ୍, ମୋର୍ ମୁଡ୍ ବି କେନ୍ଦ୍ରା ହେଲାନ, ଗାଇସ୍। ଗାଇସ୍, ଗାଇସ୍, ମୋର୍ ମୁଡ୍ ବି କେନ୍ଦ୍ରା ଅଛେ। ଗାଇସ୍, ଗାଇସ୍, କାଣା ଗୁଟେ ଧୁଲା ଲାଗୁଛେ। ଗାଇସ୍, କାଣା ଗୁଟେ ବାସ୍ଲା ଲାଗୁଛେ। ଗାଇସ୍, ୟାରେ ବେଶୀ ବେଲ୍ ତକ୍ ରହବାଟା ଆମର୍ ଲାଗି ଭଲ୍ ନିସେ। ଆମେ ଇନୁ ସଡନ୍ ପଲାବାର କଥା। ଗାଇସ୍, ଆମେ ଇନୁ ସଡନ୍ ପଲାବାର କଥା। ତ ତମର ଲାଗି ବୋଲେ ଏତେ ରିସ୍କ ନେଇ କରି ଏଥିନି। ଭିଡିଓକେ ସିଓର ଲାଇକ୍ ଟେ କର, ସବସ୍କ୍ରାଇବ୍ ଟେ ସିଓର କରିଦେବ। ଏତେ ରିସ୍କ ସାୟଦ କିଏ ନେବା, ଏଟା ବି ଉଆଁସ ଦିନ। ମୁଇଁ ଯାଉଛେଁ ଗାଇସ୍, ବହୁତ ଡର ଲାଗୁଛେ। ଟାଟା, ଟାଟା।